ହାଏ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆମେ ଆମର ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଖୋଲିଛୁଁ, ଯାର ନାଁ ହେଉଛେ ଦେଶୀ ଷ୍ଟାଇଲ୍ କୁକିଂ ଫ୍ୟାମିଲି ବ୍ଲଗ୍। ତ ଆଜି ଆମେ ଭାବଲୁ ଆମର ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ଗୋଟେ ଦେଇଦେମା ବୋଲି। ତ ଆମେ ହେଉଛୁଁ ଦୁଇ ଯା। ମୁଇଁ ହେଲି ବଡ଼ ଯା। ଆଉ ମୁଇଁ ହେଲି ସାନ। ମୋର୍ ନାଁ ହେଉଛେ ମାମା। ମୋର୍ ନାଁ ହେଉଛେ ଅଞ୍ଜଳି। ଆମେ ହେଉଛୁ କଳାହାଣ୍ଡି ଭବାନୀପାଟଣାଟା। ଆମର୍ ଶାଶୁଘର ହଉଛେ ଭବାନୀପାଟଣା, ଆଉ ମୋର୍ ମା ଘର ବି ହଉଛେ ଭବାନୀପାଟଣା। ଆଉ ମୋର୍ ମା ଘର ହଉଛେ ବରଗଡ଼ ପଦମପୁର। ତ ଆମର୍ ଫ୍ୟାମିଲି ମେମ୍ବର ବିଷୟରେ କହବାକେ ଗଲେ, ଆମର୍ ଶାଶୁ ଶ୍ୱଶୁର ଅଛନ୍, ଆଉ ଦୁଇ ଭାଇ, ଦୁଇ ଛୁଆ, ଆଉ ଜେଜେ ଶାଶୁ ବି ଅଛନ୍, ଯେନ୍ ଶାଶୁର ଶାଶୁ ବି ଅଛନ୍ ସେ। ଆଉ ଆମର ପୂଜା ଦୁକାନ ଗୁଟେ ବି ଅଛେ ଭବାନୀପାଟଣା ଡେଲି ମାର୍କେଟ ଭିତରେ, ସେନେ ଦୁଇ ଭାଇ ବସନ୍। ଆଉ ଆମର୍ ପଢ଼ା ବାବଦେ ବେଲେ ଆମେ +3 କମ୍ପ୍ଲିଟ୍ କରିଛୁଁ ଦୁଇ ଜଣ। ଆମର୍ ୟୁଟ୍ୟୁବ୍‌କେ ଆସବାର କାରଣ କାଏଁ ଯେ କି ଲୋକମାନେ ଭାବସନ୍ ଯେ ଘରେ ହାଉସ୍ ୱାଇଫ୍ ମାନେ କାଣା କରସନ୍ ବୋଲିକିନା। ତ ଆମେ ଚାହିଁଲୁ କି ଆମେ ବି ଦେଖେଇ ପାରମା ଯେ ଘରେ ହାଉସ୍ ୱାଇଫ୍ ମାନେ କାଣା କାଣା କରିପାରସନ୍। ସେଥିର୍ଲାଗି ଆମେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲଲୁ। ଆଉ ସେଟା ଆପଣମାନଙ୍କ ସପୋର୍ଟ ଆଉ ଆଶୀର୍ବାଦରେ ହିଁ ସମ୍ଭବ ହେଇପାରବା। ତ ଆପଣମାନଙ୍କର ବିନା ସପୋର୍ଟରେ କେବେ ବି ଆମେ ଆଗକେ ପହଞ୍ଚି ନାଇଁ ପାରୁ। ସେଥିର୍ଲାଗି ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆମେ ଦେଖଲୁ ବହୁତ ଲୋକ୍ ବହୁତ ନିଜର ବ୍ଲଗ୍, ନିଜର ଭିଡ଼ିଓ କିଛି ଦେଇ ପାରୁଛନ୍। ତ ତା ଦ୍ୱାରା କାଣା ହଉଛେ, ସବୁ ଲୋକ୍ ବୋଲେ ଭିଡ଼ିଓ ଦ୍ୱାରା ଲୋକ୍ ଚିହ୍ନା ଜଣା ହେଇପାରୁଛନ୍। ତ ଆମେ ବି ଚାହିଁଲୁ ଯେ ଆମକେ ବି ଲୋକ୍ ଚିହ୍ନନ୍ ଜାଣନ୍, ଆଉ ଆମେ ବି କିଛି କର୍ମୁ, ଆମର୍ ନିଜର କିଛି ପରିଚୟ ଆମେ ବି ବନାବାକେ ଚାହୁଁଛୁଁ। ତ ସେଥିଲାଗି ଆମେ ଆମର୍ କୁକିଂରେ ରେସିପି ଗୁଟେ ଭିଡ଼ିଓ ବନେଇଛୁଁ। ଆଉ ଆମର କୁକିଂ ରେସିପି ଭିଡ଼ିଓ ମାନେ ତ ଦେଖୁଥିବେ ଏକା। ଆଉ ଏଟା ଆଜିଠାରୁ ଆମେ ବ୍ଲଗ୍ ବନାବାଟା ଷ୍ଟାର୍ଟ କଲୁ। ଆମର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଆଶା କରୁଛୁଁ ଆପଣମାନେ ଆମକେ ବହୁତ ସପୋର୍ଟ ଦେବେ। ଆଉ ଆପଣମାନଙ୍କ ସପୋର୍ଟ ବହୁତ ଦରକାର। ତ ଆମର ଡେଲି ରୁଟିନ୍, ସବୁ ଡେଲି ବ୍ଲଗ୍ ଆମର ନେକ୍ସଟ ଭିଡ଼ିଓରେ ଆମେ ଆପଣମାନକେ ଦେଖେଇମୁ। ସବୁ ସେୟାର କରମୁ ଆପଣମାନଙ୍କୁ। ଆମର ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଆପଣମାନେ ସପୋର୍ଟ ଟିକେ କରବେ। ଆପଣମାନେ ସପୋର୍ଟ କଲେ ଆମେ ଜାନମୁ ଯେ ଆମର ଭିଡ଼ିଓ ଭଲ୍ ଲାଗଲା ବୋଲି, ଆମକେ ଆଉ ଇଚ୍ଛା ଲାଗ୍ବା କି ନାଇଁ, ଆମେ ଆଉ ନୂଆ ନୂଆ ଭିଡ଼ିଓ ଦେସୁଁ, ସେୟାର କରୁଁ ବୋଲିକରି। ଆଗରୁ ତ ଖାଲି ଆମର କୁକିଂ ରେସିପିର ଭିଡ଼ିଓ ମାନେ ଦେଖୁଥିଲେ, ଏବେ ଆମର ଡେଲି ବ୍ଲଗ୍‌ର ଡେଲି ଭିଡ଼ିଓ ମାନେ ବି ଆଗକେ ଦେଖିପାରବେ। ଆଶା କରୁଛୁଁ ଆମର ଭିଡ଼ିଓ ଭଲ୍ ଲାଗିଥିବା। ରହୁଛୁଁ, ନମସ୍କାର।